ନମସ୍କାର। ମୋର୍ କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ସଙ୍ଗେ ସେୟାର କରିବି କଖାରୁ ମୁନଗା ଶାଗର ଭଜା, ଆଉ ବହୁତ ହି ବଢ଼ିଆ ଲାଗ୍ବା। ତ ଚାଲୁନ୍, ଇ ରେସିପିକେ ଏଣ୍ଡ ତକ୍ ଦେଖୁନ୍, ଆପଣମାନେ ବି ଏନ୍ଜୟ କରୁନ୍। ଆଉ ଯଦି ମୋର୍ ଚ୍ୟାନେଲ୍ ଆମ ରନ୍ଧାଘରେ ନୂଆ ଆସୁଛନ୍, ତାହେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ମୋର୍ ରେସିପି ସବୁ ଯଦି ଆପଣମାନକେ ପସନ୍ଦ ହଉଛେ, ଲାଇକ୍, ସେୟାର, କମେଣ୍ଟ କରିଦେବେ। ତ ଦେଖିପାରୁଥିବେ, ଇନେ ମୁଇଁ ନେଇଯାଇଛେଁ ମାଖନ୍ କଖାରୁ, ଆଉ କଖାରୁକେ ଏନ୍ତା ଛୋଟ ଛୋଟ ପିସ୍ କରିକି ମୁଇଁ କାଟିକି ନେଇଛେଁ, ଆଉ ତାର୍ ଚୁପା ସଙ୍ଗେ ନେଇଛେଁ। ତ ଦେଖିପାରୁଥିବେ, ଆଉ ମୁଇଁ ଭଲ୍ କରି ଧୁଇ ଦେଇଛେଁ। ତାପରେ ଇନେ ମୁଇଁ ନେଇଯାଇଛେଁ ମୁନଗା ଶାଗ୍ ବା ସଜନା ଶାଗ୍। ଆଉ ସଜନା ଶାଗ୍କେ ବି ଭଲ୍ କରି ମୁଇଁ ଛିଡ଼େଇ କରି ତାର୍ ପତର୍କେ ଖାଲି ନେଇଛେଁ, ଆଉ ଏଇଟା ମୁଇଁ ପାଏନ୍ରେ ଦୁଇଥର ଧୁଇ ଦେଇଛେଁ ଭଲ୍ କରି। ତ ଦେଖିପାରୁଥିବେ, ମୁଇଁ ଗ୍ୟାସ୍ ସାଇଡ଼୍କେ ପଳେଇ ଆସିଛେଁ, ଆଉ ଗ୍ୟାସ୍ ଅନ୍ କରିକି ମୁଇଁ କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି। କଢ଼େଇଟା ଅଲରେଡ଼ି ଗରମ ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଇନେ 1 ବଡ଼ ଚାମଚ ରିଫାଇନ୍ ତେଲ୍ ମୁଇଁ ୟୁଜ୍ କରୁଛେଁ, ରିଫାଇନ୍ ତେଲ୍ ଦଉଛେଁ। ଆପଣମାନେ ସୋରଷୋ ତେଲ୍ ଯଦି ପସନ୍ଦ, ତାହେଲେ ସୋରଷୋ ତେଲ୍ ୟୁଜ୍ କରିପାରବେ। ତ 1 ଚାମଚ ମୁଇଁ ଇନେ ରିଫାଇନ୍ ତେଲ୍ ଦେଇକି ମୁଇଁ ତେଲ୍କେ ଟିକେ ଭଲ୍ କରି ଗରମ ହେବାର୍ ଲାଗି ଛାଡୁଛେଁ ମିଡ଼ିୟମ୍ ଫ୍ଲେମ୍ରେ। ତେଲ୍ ଗରମ ହେଇ ସାରଲା ପରେ ଆମେ ଇନେ ସୋରଷୋ ଦେଇଦେମା ହାଫ୍ ଟି ସ୍ପୁନ୍। ଇନେ ମୁଇଁ କଖାରୁ ଦଉଛେଁ, ହେଥିଲାଗି ମୁଇଁ ସୋରଷୋ ୟୁଜ୍ କରୁଛେଁ। ସୋରଷୋ ଫୁଟି ଆସଲା ପରେ ଆଉ ଇନେ ମୁଇଁ କାଁ କାଣା ନେଇଛେଁ ଦେଖେଇ ଦଉଛେଁ। ଲେସୁନ୍ ନେଇଯାଇଛେଁ, କଞ୍ଚା ମିର୍ଚା ଗୁଟେ ଏନ୍ତା ଫାଲ୍ କରିକି ନେଇଯାଇଛେଁ, ଆଉ ପିଆଜ୍ ନେଇଯାଇଛେଁ। ଲେସୁନ୍କେ ଟିକେ ମୁଇଁ ଛେଚି କରି ନେଇଛେଁ। ଲେସୁନ୍, କଞ୍ଚା ମିର୍ଚା, ପିଆଜ୍ ସବୁ ଜିନିଷ୍କେ ଆମେ ପକେଇକି ଭଲ୍ କରି ଟିକେ ଭାଜିଦେମା। ତ ଦେଖିପାରୁଥିବେ, ଲେସୁନ୍, ପିଆଜ୍, କଞ୍ଚା ମିର୍ଚା ଭାଜି ହେଇଯାଇଛେ। ଆଉ ବେଶୀ ବି ପୁରା ବ୍ରାଉନ୍ ନାଇଁ କରବେ, ହାଲକା ଭାଜି ହେବାର କଥା, ତାହେଲେ ବହୁତ ହି ବଢ଼ିଆ ଲାଗ୍ବା। ତ ଇନେ ଏବେ ଇ ଷ୍ଟେଜ୍ରେ ମୁଇଁ ଦେଇ ଦଉଛେଁ ମାଖନ୍ ବା କଖାରୁ। ଆଉ କଖାରୁକେ ଦେଇ ସାରଲା ପରେ ଆମେ ଆଉ 1 ମିନିଟ୍ ତକ୍ କୁକ୍ ହେବାର୍ ଲାଗି ଛାଡ଼ମା। ତ ଦେଖିପାରୁଥିବେ, ଇନେ କଖାରୁଟା ପୁରା ଭଲ୍ କରି ସଫ୍ଟ ହେଇଯାଇଛେ। ଏତ୍କି ହିଁ ହେବାର୍ କଥା, ସଫ୍ଟ ହେବାର୍ କଥା। ତାପରେ ଇନେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇ ଦଉଛେଁ। ଆଉ ନୁନ୍ ବହୁତ କମ୍ ଦେବେ, ନହେଲେ ବେଶୀ ହେଇଗଲେ ଖାଇବାର୍ ଲାଗି ଭଲ୍ ନାଇଁ ଲାଗେ, ଦେଖିକି ଦେବେ। ନୁନ୍ ଦେଇ ସାରଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା। ତ ଭଲ୍ କରି ମିଶେଇ ସାରଲା ପରେ ଆମେ ଏବେ ମୁନଗା ଶାଗକେ ଆଡ଼୍ କରିଦେମା ଇନେ। ଆଉ ସବୁ ଜିନିଷ୍କେ ଭଲ୍ କରି ଆମେ ମିଶେଇ ଦେମା। ଯଦି ଆପଣମାନଙ୍କର ପାଖେ ବଡ଼ି ଯଦି ଅଛେ ବେଲେ ବଡ଼ିକେ ବି ଆପଣମାନେ ଟିକେ ଛୋଟ ଛୋଟ ଖଣ୍ଡ କରିକି ଭାଜିକି ଇନେ ଦେଇପାରବେ, ବହୁତ ହି ଭଲ୍ ଲାଗ୍ବା। ତ ଚାଲୁନ୍, ଆଉ 1 ମିନିଟ୍ ତକ୍ ମୁଇଁ କୁକ୍ କରିଦଉଛେଁ। ତ ଦେଖିପାରୁଥିବେ, ପୁରା କଖାରୁ ମୁନଗା ଶାଗର ଭଜା ରେଡ଼ି ହେଇଯାଇଛେ। ବହୁତ ହି କମ୍ ସମୟରେ ରେଡ଼ି ହେଇଯାଇସି। ତ ଏନ୍ତା ଟିକେ ମୁଇଁ ଖଣ୍ଡ କରିଦଉଛେଁ, ଯେନ୍ତାକି ସବୁଥିରେ ଭଲ୍ କରି ମିଶି ପାରବା ଆଉ ବଢ଼ିଆ ଲାଗ୍ବା। ଆଉ ଗ୍ୟାସ୍ର ଫ୍ଲେମ୍କେ ମୁଇଁ ଅଫ୍ କରିଦଉଛେଁ। କଖାରୁ ମୁନଗା ଶାଗ୍ ଭଜା ରେଡ଼ି ହେଇଯାଇଛେ ଆଉ ବହୁତ ହି ଟେଷ୍ଟି ଲାଗ୍ସି। ଆଶା କରୁଛେଁ ଇ ରେସିପି ଆପଣମାନକେ ନିଶ୍ଚୟ ପସନ୍ଦ ହେଇଥିବା। ଯଦି ପସନ୍ଦ ହେଇଥିଲେ ଲାଇକ୍, ସେୟାର, କମେଣ୍ଟ କରିଦେବେ ଆଉ ମୋର୍ ଚ୍ୟାନେଲ୍ ଆମ ରନ୍ଧାଘରେ ନୂଆ ଅଛନ୍ ଯଦି, ତାହେଲେ ସବସ୍କ୍ରାଇବ୍ କରିଦେବେ। ତ ମୁଇଁ ରହୁଛେଁ, ଫିର୍ ଏନ୍ତା ନୂଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଭେଟ୍ ପଡ଼ବି। Bye bye, thanks for watching.